ସେ ରାସ୍ତା କେତେ ମାନେ ଶୋଚନୀୟ ହେଇକରି ଏବେ ଅଛି। ରାସ୍ତାରେ ଯେନ୍ ଆମ ଟ୍ରକରେ ବାଲି ଆଉ ଏଠି କୋଇଲା ବୋଝେଇ ହେଇକି ଯାଉଛି, ସେଥିରେ ଗୁଣ୍ଡ ମାନେ ରାସ୍ତାରେ ପଡୁଛି। ଆଉ ସେ ଗୁଣ୍ଡ ଉପରେ ଯେତେବେଳେ ପାଣି ଛିଞ୍ଚା ଯାଉଛି, ସେ ରାସ୍ତାଟା ପୁରା ମାନେ ପିଛଲା, ମାନେ ପିଛଳ ହେଇଯାଉଛି। ତ ସେଟା ଆମର ବାଇକ ଆରୋହୀ ମାନଙ୍କର ଲାଗି ବି ବହୁତ ମାନେ ମରଣ ଯନ୍ତା ପାଲଟିଛି। ଆମର୍ ରୋଡ ରାସ୍ତା ଯେନ୍ ଅଛେ, ଆମର୍ ରୋଡଟା, ଆମର୍ ରାସ୍ତା ଆମକେ ଦେଇଦଉନ୍। ମାନେ କୋଇଲା ଗାଡ଼ି ହଉ କି ଯେନ୍ ମାନେ ତାଙ୍କର ଆସ୍ ଗାଡ଼ି ହଉ, ତାକର ରୋଡ ରାସ୍ତା ଅଲଗା କରାଯାଉ, ହେଲା, ଆଉ ଆମର୍ ରାସ୍ତା ଆମକେ ଦିଆଯାଉ। ଦେଖୁନ୍, ଆମେ ଯେନ୍ ସମସ୍ୟା ନେଇକରି ଆଜି ଜିଲ୍ଲାପାଳ ଅଫିସ ଆଇଛୁଁ, ସେଟା ବହୁତ ଗୁରୁତର ହେଇଗଲାନ। ଲୋକମାନଙ୍କର, ଆମର ଜନସାଧାରଣଙ୍କର ପୁରା ଜୀବନ ଉପରେ ମାନେ ପୁରା ଭାରି ହେଇଗଲାନ ସେଟା। ତ ସେ ସମସ୍ୟାଟା ହଉଛି ଆମର ଯେନ୍ ଆମର ଇବ୍ ସେତୁ ଅଛି, ଇବ୍ ସେତୁରୁ ଆମର ଯେନ୍ ବିଷିଉକ୍ତା ଆମର ବସ୍ ଷ୍ଟାଣ୍ଡ ପର୍ଯ୍ୟନ୍ତ ରାସ୍ତାର ଯେନ୍ ମୁଖ୍ୟ ରାସ୍ତା ଅଛି, ସେନେ ସବୁବେଳେ ଆପଣମାନେ ଜାଣିଥିବେ ଯେ ଆମର ହଜାର ହଜାର ସଂଖ୍ୟାରେ ଲୋକମାନେ ସିଆଡ଼େ ଯାତାୟାତ କରସନ୍, ସେମାନଙ୍କର ଜୀବନ ଜୀବିକା ଲାଗି ଆଉ ଚିକିତ୍ସା ଲାଗି ଯା ଆସ କରୁଛନ୍। କିନ୍ତୁ ବିଗତ କିଛି ବର୍ଷ ହେଲାନ ସେ ରାସ୍ତାରେ ମାନେ ରାସ୍ତାର କେପାସିଟି ଅପେକ୍ଷା ଅଧିକ ତାର କେପାସିଟିର ଭାରି ଯାନ ମାନେ ଆମର କମ୍ପାନୀର ସେନେ ଯା ଆସ କରୁଛି। ଭାରି ଯାନ ମାନେ ଆପଣମାନେ ଜାଣିଥିବେ ଯେ କୋଇଲା ବୋଝେଇ ଟ୍ରକ୍ ଆଉ ଟ୍ରେଲର ଗୁଡାକ। ତ ସେ ରାସ୍ତା ପୁରା ମାନେ ନଷ୍ଟ ହେଇଯାଇଛି। ତ ଆପଣମାନେ ଜାଣୁଥିବେ ଯେ ସେ ରାସ୍ତା କେତେ ମାନେ ଶୋଚନୀୟ ହେଇକରି ଏବେ ଅଛି। ରାସ୍ତାରେ ଯେନ୍ ଆମ ଟ୍ରକରେ ବାଲି ଆଉ କୋଇଲା ବୋଝେଇ ହେଇକି ଯାଉଛି, ସେଥିରେ ଗୁଣ୍ଡ ମାନେ ରାସ୍ତାରେ ପଡୁଛି। ଆଉ ସେ ଗୁଣ୍ଡ ଉପରେ ଯେତେବେଳେ ପାଣି ଛିଞ୍ଚା ଯାଉଛି, ସେ ରାସ୍ତାଟା ପୁରା ମାନେ ପିଛଲା, ମାନେ ପିଛଳ ହେଇଯାଉଛି। ତ ସେଟା ଆମର ବାଇକ ଆରୋହୀ ମାନଙ୍କର ଲାଗି ବି ବହୁତ ମାନେ ମରଣ ଯନ୍ତା ପାଲଟିଛି। ଆଉ ରାସ୍ତାର ଉଭୟ ପାର୍ଶ୍ୱରେ ବେଆଇନ ଭାବେ ଯେନ୍ ଗାଡ଼ି ଗୁଡାକ ଠିଆ କରାଯାଉଛି, ସେଟା ବି ବହୁତ ମାନେ ଆମର ଦେଖୁନ୍, ଆମର ଯେନ୍ଟା କି ଆମର ଆମ୍ବୁଲାନ୍ସ ମାନଙ୍କୁ ବି ସେଟା ଛଡ଼ା ନାଇଁ ଯିବା, ଯାଇ ନାଇଁ ପାରବାର ଆମ୍ବୁଲାନ୍ସ ମାନେ ଜରୁରୀକାଳୀନ ଯେନ୍ଟା ଅଛି। ତ ନିଶ୍ଚିତ ଭାବରେ ଇଟା ସବୁ ଆମେ ବହୁତ ଥର ଓପିଜିସି ଆଉ ଆମର ଜେଏସଡବ୍ଲ୍ୟୁ କର୍ତ୍ତୃପକ୍ଷଙ୍କୁ ଜଣାଗଲେ ମଧ୍ୟ ସେମାନେ କିଛି ଗୋଟେ ପଦକ୍ଷେପ ନାଇଁ ନେବାର ଆଜି ତକ୍। ସେଥିଲାଗି ଆଜି ଆମେ ଆସିଛୁଁ। ଆଉ ନିଶ୍ଚିତ ଭାବରେ ସେଟା ଯଦି ନାଇଁ ହେଇପାରିଲା, ଏ ଆମେ ଯେନ୍ ଦାବି ରଖିଛୁଁ, ଏ ଦାବି ଯଦି ନାଇଁ ହେଇପାରିଲା, ଆମେ ଷ୍ଟ୍ରାଇକ୍ ମାନେ ରାସ୍ତା ରୋକ କରବାର୍ ଲାଗି ବାଧ୍ୟ ହମୁ। ଆଉ ମୁଇଁ ଭାବୁଛି ଲୋକମାନଙ୍କର ଜନସ୍ୱାର୍ଥକୁ ରଖିକରି ଏଟା ବହୁତ ଜଲ୍ଦି ସମାଧାନ ହେଇପାରବା ବୋଲି। ଜିଲ୍ଲାପାଳଙ୍କ ଦ୍ୱାରା ଚେଷ୍ଟା କରିଥିଲେ? ହଁ, ବହୁତ ଥର ଆସିଛନ୍ତି, ଜିଲ୍ଲାପାଳଙ୍କ ଦ୍ୱାରସ୍ଥ ହେଇଛନ୍ତି, କିନ୍ତୁ ସେମାନେ କିଛି ଶୁଣୁନାହାନ୍ତି ଏପର୍ଯ୍ୟନ୍ତ। ତେଣୁ ଏଥର ଯୋଉ ଆମେ ଆସିଛୁ, ଯଦି ବହୁତ ଜଲ୍ଦି ଏହାର ସମାଧାନ ନ ହୋଇପାରିଛି, ଆମେ ନିଶ୍ଚିତ ଭାବରେ ରାସ୍ତା ରୋକ କରିବାକୁ ବାଧ୍ୟ ହବୁ। ରମ୍ପେଲା ପଞ୍ଚାୟତ ଉପରେ ଆମର୍ ରୋଡଟା ଯାଉଛେ, ଗ୍ରାମ ଜଙ୍ଗଲ ଉପରେ ଓପିଜିସି ଜେଏସଡବ୍ଲ୍ୟୁ ବ୍ୟବହାର କରୁଛେ, ଯେନ୍ଟା କି ଆମର୍ ଆରଆର କଲୋନୀ ଯେନ୍ଟା ଗୁଟେ ଅଛେ, ଯେନ୍ ମାନେ ତାକୁ ଜମି 5 5 ଡିସମିଲ୍ ଦିଆ ନିଆଯାଏ, ଯେନ୍ ଗଭର୍ନମେଣ୍ଟର ରୁଲ୍‌ର ପୁରା ଭାୟୋଲେସନ୍ କରୁଛନ୍। ତାରପରେ ଗଭର୍ନମେଣ୍ଟର ଯେନ୍ ଗାଇଡଲାଇନ୍ ଅଛେ, ଆମର୍ ଆସ୍ କଢ଼ାବାର୍ ଲାଗି, କୋଇଲା କଢ଼ାବାର୍ ଲାଗି, ସେ ରୋଡର କାପାସିଟି ଯେନ୍ ପିଡବ୍ଲ୍ୟୁଡି ଇଞ୍ଜିନିୟର ପଚେଇଦେଲୁ 25 ଟନ୍ ଏ, ସେ ବହୁତ ହେଭି ଭେହିକିଲ୍ ନେବାର୍ ଲାଗି ନା ମେଡିକାଲ ଲୋକମାନେ ଯାଇପାରୁଛନ୍, ନା ପବ୍ଲିକ ମାନେ ଯେନ୍ ଯାଉଛନ୍, ସେ ଆସ୍ ପଡ଼ି ଯାଉଛେ, ଆସ୍ ପଡ଼ଲା ପରେ ସେ ପାଣି ପକେଇ ଦଉଛନ୍, ପାଣି ପକାଲା ପରେ ଯେନ୍ ପୁରା ସ୍ଲିପ୍ ହଉଛେ, ଲୋକମାନେ ସ୍ଲିପ୍ ହେଇକରି ଗାଡ଼ି ତଲକେ ଯାଇକରି ଢୁସି ହେଇକରି ମରୁଛନ୍, ଯେନ୍ କାରଣରେ ନା କମ୍ପାନୀ କମ୍ପେନସେସନ୍ ଦଉଛେ। ତାରପରେ ସେ ସିଙ୍ଗଲ ରୋଡରେ ମଲ୍ଟି ଏକ୍ସେଲ୍ ଗାଡ଼ି ମାନେ ଚଲି ଦୁଇଟା ଖାଡ଼ା ରୋଡରେ ଖାଡ଼ା କରି ଦଉଛନ୍, ପ୍ଲସ୍ ଦୁଇଟା ଗାଡ଼ି କ୍ରସ୍ କଲା ପରେ ନା ବାଇକ୍ ଯାଇପାରୁଛେ, ନା ଲୋକମାନେ ଯାଇପାରୁଛନ୍। ଆମର୍ ଅଞ୍ଚଳରେ ମ୍ୟାକ୍ସିମମ୍ ଲୋକ୍ ଯେନ୍ଟା କି ବାଇକ୍‌ରେ ଯିବାର ଆଇବାର କରୁଛନ୍, ଯେନ୍ଥିର୍ ଲାଗି ସେ ରୋଡ ରାସ୍ତାରେ ଯାଇ ହିଁ ନାଇଁ ପାରବାର୍। ଆଉ ଗୁଟେ ଆରଆର କଲୋନୀ ବନଲା, ଆମେ ଜାନିଛୁ ତାଙ୍କୁ ଜମି ପଟ୍ଟା ଦିଆଯାଏସି, ଆଜି 10 ବର୍ଷ ହେଇଗଲାନ, ସେ କମ୍ପାନୀର ବେମାତୃ ଭାବ, ଆଜ୍ ତକ୍ ସେ ଜମି ପଟ୍ଟା ବି ଆଜି ତକ୍ ସେମାନେ ନିହା ପନ୍। ଏତ୍କି ବହୁତ ସାରା ସମସ୍ୟା ଅଛି ସେ ଏରିଆରେ। ତାପରେ ଆମର୍ ଅଞ୍ଚଳରେ ଯେନ୍ କମ୍ପାନୀଟା ହେଲା, ଲୋକାଲ ଲୋକ୍ ଆଜି ବି ବଞ୍ଚିତ ଅଛନ୍, ସେ ଦଲାଲ ମାନଙ୍କର କାମ ଚାଲିଛେ। ସେଇ ଏରିଆର ଲୋକମାନେ 5% କି 10% ଲୋକ ବି ଆଜି ବି ସେ ଜାଗାରେ ସର୍ଭିସ କାମ ବି କେହି ବି ନାଇଁ ପାନ୍। ଆମର୍ ଉଦ୍ଦେଶ୍ୟ ଇଟା ଏ ଯେ ଆମର୍ ରୋଡ ରାସ୍ତା ଯେନ୍ ଅଛେ, ଆମର୍ ରୋଡଟା, ଆମର୍ ରାସ୍ତା ଆମକେ ଦେଇଦଉନ୍। ଯେନ୍ ଜେଏସଡବ୍ଲ୍ୟୁ ଆଉ ଓପିଜିସିର ଯେନ୍ କମ୍ପାନୀର ଯେ ଗାଡ଼ି ମାନେ ଚଲୁଛେ, ଆମର୍ ରାସ୍ତା ବହୁତ ଖରାପ ହେଇଯାଇଛେ, ଯେଥିର୍ ଲାଗି କି ଆମର୍ ଅଞ୍ଚଳବାସୀ ବହୁତ ହଇରାଣ ହଉଛନ୍। ଆମେ ଆଉ ମେଡିକାଲ ବି ଭଲସେ ଯାଇ ନାଇଁ ପାରବାର୍। ଆମର୍ ସ୍କୁଲ ବି ଛୁଆମାନେ ସେ ଯାଉଛନ୍ ରେଙ୍ଗାଲିକୁ, ସେଥିର୍ ଲାଗି ବି କେତେ ହଇରାଣରେ ଯାଉଛନ୍। ମାନେ ରାସ୍ତା ପୁରା ଖରାପ ହେଇଯାଇଛେ, ଆମର୍ ଅଞ୍ଚଳ ବି ପୁରା ଖରାପ ହେଇଯାଇଛେ, ସେଥିର୍ ଲାଗି ଆମେ ବହୁତ ହଇରାଣ ହଉଛୁ। ଆଉ ଆମର୍ ରାସ୍ତା ଆମକୁ ଦରକାର। ମୁଇଁ ଗୁଟେ ଆମର୍ ରମ୍ପେଲା ପଞ୍ଚାୟତର ଗୁଟେ ଗାଁର ସଂସ୍ରାଡ଼ିରା କହେସନ୍। ଆମେ 0 ମିଟର ଆସମଣ୍ଡରେ ରହୁଛୁଁ। ତ ଆମେ ବି ବାରମ୍ବାର ୟାନି କି କଲେକ୍ଟର ସାର୍‌କେ କି ଆମେ NGT ବି ଫାଇଲ୍ କରିଥିଲୁ, ସେଥିରେ ବି ଆମେ ସକ୍ସେସ୍ ବି ହେଇଛୁଁ। କିନ୍ତୁ ଫିର୍ ବି OPGC ମାନେ, OPGC ହଉ କି JSW ହଉ, ସେମାନେ କିଛି ଆମର୍ ଲୋକମାନଙ୍କର କି ଆମର୍ ପଞ୍ଚାୟତର ତିନିଟା ଚାରିଟା ପଞ୍ଚାୟତ ମାନେ ଅଛନ୍, ସେ କାହାରିର୍ ମାନେ କଥାକେ କି ଲୋକ୍ ବାକି କାହାରି ଧ୍ୟାନ ଦଉନି, ହେଲା। ଆଉ ଯେନ୍ ରାସ୍ତାରେ ଆମେ ଯାଉଛୁଁ, ସେ ରାସ୍ତାର ମାନେ କି ଯେନ୍ଟା ଗାଡ଼ି ଚାଲୁଛେ, ମାନେ କୋଇଲା ଗାଡ଼ି ହଉ କି ଯେନ୍ ମାନେ ତାଙ୍କର୍ ଆସ୍ ଗାଡ଼ି ହଉ, ତାଙ୍କର୍ ରୋଡ୍ ରାସ୍ତା ଅଲଗା କରାଯାଉ, ହେଲା, ଆଉ ଆମର୍ ରାସ୍ତା ଆମକେ ଦିଆଯାଉ। ଆଜି ଯେନ୍ ଦାବି କରବାର୍ ଲାଗି ଆସିଛନ୍, ଯଦି ଆଜିର କିଛି ଆକ୍ସନ୍ ନାଇଁ ନିଆଗଲା ବେଲେ ଆଗକେ କିଛି ବଢ଼ବା କି ନାଇଁ? ନାଇଁ, ଆମେ ତ ଦେଖ, ବହୁତ ବାର ୟାନି ବାରମ୍ବାର ଦେଇଛୁଁ ଦାବି ପତ୍ର, ଫିର୍ ବି ମାନେ ପ୍ରଶାସନ କିଛି ନି ଶୁନବାର୍ ନା ଆମର୍ କଲେକ୍ଟର ସାର୍ ବି ନି ଶୁନବାର୍। ତ ସେଥିର୍ ଲାଗି ଆମେ 7 ଦିନ ଦେବାର୍, ମାନେ 7 ଦିନ ଭିତରେ ଯଦି ସେ ତାର୍ କିଛି ଫଲାଫଲ ନି ଆସଲା, ତ ତମେ 8 ନମ୍ବର ଦିନ ଆମେ ରାସ୍ତା ରୋକ କରବା।